ହ୍ୟାଲୋ ଲୋକ୍ ମାନେ ହୋ, ମକେ ଦେଖି ପାରୁଥିବ, ଇସନ୍ ଯାଉଛୁ ଆମେ ଘୁଲଜାମ୍ ଖେଇ ହୋ, ସେ ଟୁଆଲ୍ ଗୁଟେ ଧରିଛେଁ ହୋ। ଆମେ ଇଟା ବାହାରି ଗଲନା ହୋ ଘୁଲଜାମ୍ ଖେଇ ଯିବା ଲାଗି। ଆର୍ ବି ଖରା ତ ଯେନ୍ତା ଦଉଛେ ଇଟା ଇ ମୌସମ ଇ ବି ଯାଉଛେ। ଆମେ ଯାଉଛୁ ଇସନ୍, ପୁରା ଖରା ଇ ବେଶୀ କରିଛେ ହୋ। ତ ଆମେ ପହଞ୍ଚି ଗଲନା ହୋ ଘୁଲଜାମ୍ ଗଲିକେ। ଏସନ୍ ଘୁଲଜାମ୍ ଖାଇମୁ ବୋଲଛୁଁ ହୋ। ଉପରେ ଏଟା ଚଗରି କରି ଖେଇ ଦଉଛେ ନା ହୋ, ମୁଇଁ ବି ଖାଇବି ବୋଲଛେଁ ହୋ। ଆର୍ ଘୁଲଜାମ୍ ଖାଇଲେ ଝାଡ଼ା ଲାଗ୍ସି କିନି ହୋ, ଭଲ୍ ଗୋଡ଼ ହାତ୍ ଭଲ୍ ଲାଗ୍ସି କିନି ହୋ, ହିନ୍ତି ବୋଲସତ୍ ହୋ। ଆର୍ ମକେ ପତର୍ ଆନ୍ ଯା ବୋଲଛେ, ପତର୍ ଆନି ଯାଉଛେଁ ହୋ। ପତର୍ ଟୋଲି ଦଉଛେଁ ହୋ। ପତର୍ ପୁରା କଣା କଣା ହେଇଗଲା ନା ହୋ। ମୋର୍ ସାର୍ଟ ବି ଫାଟିଗଲା ନା ହୋ। କେଁ ବଲବ, ଖରା ବି ଯେନ୍ତା କରୁଛେ ଯେ ହୋ। ତାର୍ ପଛେ ଆମେ ଗଛ୍ କେ ଚଘି ଦେଲି ନା ହୋ, ଏଟା କେତେ କେତେ ପୁରା କଲା କଲା ରାନ୍ ଫଲଛେ ହୋ, ପୁରା ମସ୍ତ ଲାଗ୍ବା ନା ହୋ। ବହୁତ୍ ଦିନ୍ ହେଇଗଲା ନା ନି ଖାଇବାର, ହେଇ ପୁରା ପୁନୁଛେ ନା ହୋ, ଦୁର୍କୁଟା ଝାଡୁଛେ ନା ହୋ। ଆମେ ବି ଖାଇମୁ ହୋ ଇସନ୍, ମୁଇଁ ବି ଖାଇବି ବୋଲଛେଁ, ହେଲେ ଚଘି ନି ପାରବାର୍ ହୋ। ତାପରେ ସେ ଘୁଲଜାମ୍ କଲା କଲା ଟା ଟୋଲି ଆର୍ ଖେଇ ଦଉଛେ ନା ହୋ, ପୁରା ହନୁ ବୋଲେ ଖୁବ୍ ଭଲ୍ ଲାଗୁଛେ ହୋ। ପୁରା ଚାର୍ ଚାର୍ଟା 10 10ଟା ଏକା ସାଥେ ଖେଇ ଦେବାର୍ ଲାଗୁଛେ ହୋ। ଦଉଛେ ତ ପୁରା ହନୁ ବି ନି କାପରି ହୋ, ପୁରା ହନୁ ହେନ୍ତି ଖେଇ ଦଉଛେ ହୋ। ପୁରା ଯେନ୍ତା ଭଲ୍ ଲାଗୁଛେ ଯେ ପୁରା ଟୁଣା ଗିଲି ଗୁଲା ଦେବାର୍ ଲାଗୁଛେ ହୋ। ତାର୍ ପଛେ ପୁରା ହାତୁରା ଜିଭ୍ ଲାଲ୍ ହେଇଗଲା ନା ହୋ, ଖେଇ ଖେଇ ପୁରା। ଇଟା ମତେ କଚାଟା ମାନେ ସବୁ ସରି ଦେଲି ନା ହୋ, ଆର୍ ଗୁଟେ ଗୁଟେ ଅଛେ ତାର୍, ଆର୍ ବି ଖେଇ ଦେସି ହୋ, ଆର୍ ଦୁଇଟା ଯାକ ଖେଇ ଦେସି। ଭଲ୍ ଲାଗୁଛେ ତ ଖଉଥନା ଲାଗୁଛେ ନା ହୋ। ଏତ୍କି ଥିଲା ନା ହୋ ମୋର୍ ଭିଡିଓ। ଭଲ୍ ଲାଗଲା ଲାଇକ୍ ଫଲୋ କର ହୋ, ଲାଇକ୍ କର, ସେୟାର କର ହୋ। ତାର୍ ସନେ ସନେ କମେଣ୍ଟ ବି କର ହୋ।